ଜୟ ମା ସମଲେଇ, welcome to my new vlog। ତ ଆଜିରକା ଟାଇମ୍ ହେଇଗଲାନ 10 ଉପର, ହେଁ? 10 ବଜିଗଲାନ, ଭିଡିଓଟା ମୁଇଁ ଏନେ ଷ୍ଟାର୍ଟ କରିଛେ। ହେଁ? ତ ବ୍ୟାକ୍ କ୍ୟାମେରା ଦେଖଉଛେ, ଦେଖ, କାଁ କରୁଛ? ପୁରା ଲିପି ଏରା ଝୁରି ବାଛୁଛନ୍। ଝଗଡ଼ା। ଝଗଡ଼ା, ଝଗଡ଼ା କଚରା ତୁମେ ଝୁରି କି ଦଉଛ। ଧନ୍ୟ ରେ। ଇଆଡ଼େ ଦେଖ କାଣା ପଡ଼ିଛେ, ମୁଇଁ ଦେଖେଇ ନଉଛେ। ବ୍ୟାକ୍ କ୍ୟାମେରା ଦେଖୁଛ, ବ୍ୟସ୍ତ ନା। ତ ଆମର ଭିଡିଓ ଯେନ୍ ମାନେ ବି ଭଲ୍ ପାଏସନ୍, ବହୁତ ସାରା ଭଲ୍ ପାଏସନ୍, ଯେନ୍ ମାନେ ଖରାପ ଭାବସନ୍, ସେମାନେ ବହୁତ ପୁରା ଖରାପ ଭାବସନ୍। ଇଆଡ଼େ ଏଟା ମୁନଗା ଫୁଲ, ମୁନଗା ଶାଗ, ଯେନ୍ଟା କି ଅନା ହେଇଛେ, ଏଟା କି ରନ୍ଧା ହେବା ବରି ଦେଇକରି। ଆଉ ଏଟା ହଉଛେ ପୁରା ଦେଶୀ କୁତିରି ଝୁରି, ପୁରା ଅରିଜିନାଲ୍ କୁତିରି ଝୁରି ଯେନ୍ଟା ବସନ୍, ପୁରା ଖାର୍ ସର୍ ସର୍ କରି କରି। ଏ ବାରି, ତାର୍ ଲାଟ୍ରିନ୍ ବାଥରୁମ୍ ଏତ୍କିରେ ବାହାରୁଛି। ଏଟା ଝୁରି ଲାଟ୍ରିନ୍। ହେଲା କିନି ଭଲ୍ଟା ବାହାରୁଛେ ବୋ, ଉଟା ମାନେ ବୋଲେ କିନି ସେ ଅଣ୍ଡା ଦଉଛନ୍ ଛୋଟ ଛୋଟ ନେ। ଏତ୍କିରେ ଦେଖ, ଏଟା ବାଛିଲେ ନା, ଆଉ ଏଟା ଏତ୍କି ଅଛେ। ହେଁ? ଖାର୍ ପୁରା ସର୍ ସର୍ କରିନେଲ। ତୁମେ ନାଇଁ ରାନ୍ଧବାର୍ ବୋ। କାତି ମାନେ ଅଲଗା ଯାଗନି। ହଁ, ବିନ୍ କାଟି କରି କରି ଅଛେ। କାଁ କରିକିରି? କଥାବାର୍ତ୍ତା ଆମର ଦେନ୍। ମିଲ୍ ମେକର୍ ଦେଇଦିଅ, ହେଟା ହେଇଯିବା। ଏଟା ମିଲ୍ ମେକର୍ ଝୋଲ୍ କରା ହଉଛି। ଦେଖ, ଇଆଡ଼େ ମିଲ୍ ମେକର୍, ଏଥି ମିଲ୍ ମେକର୍ ଦେଖ। ଆଉ ଏତେ ସାରା ଝୋଲ୍। ଆଲୁ ଦିଆ ହେଇଛି ନା, ଇସ୍କୁଲିଆ ଝୋଲ୍। ଇସ୍କୁଲିଆ ଝୋଲ୍। ହଁ, ଟିକେ ହେବା। ତ ଏଇଟା ମିଲ୍ ମେକର୍ ତରକାରୀ ବେଲେ ଆଲୁ ଝୋଲ ମିଲ୍ ମେକର୍ର। ଇଆଡ଼େ ଝୁରି ଆଉ ମୁନଗା ଡାଲ ହେବା। ଆଉ କାଣା ରାନ୍ଧଲ ହେବା? ଆଉ ଭାଜି ଶାଗ। ଲାଲ ଭାଜି ଭଲ୍ ଲାଗ୍ସି ଶୁଖା କରି ରାନ୍ଧଲେ। ଆପଣମାନଙ୍କର ଫେଭରେଟ୍ କାଣା ଯେ କହେବେ ଟିକେ ଜଲ୍ଦି ଜଲ୍ଦି, ମତେ ଟିକେ ଜଣାବେ ହୋ, ନାଇଁ ଜଣାଲେ କାଁ କର୍ମା କହ। ତ ଚାଲନ୍, ଭିଡିଓ କେନ୍ତା ଏନ୍ଜୟ କରୁତନ୍, ଭଲ୍ ଲାଗୁତା ହେଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିନେବେ। ଆଜିର୍ କାଁ କାଁ ଘଟଣା ମାନେ ଘଟୁଛେ ସବୁ ଇ ଭିଡିଓରେ ଦେଖବାର୍ ପାଇବେ। ତ ବହୁତ କିଛି ଘଟଣା ମାନେ ଘଟୁଛେ, କାଣା କହି ନା ହେନା, ତ ମୁଇଁ କହି ନେତି ଯେ କିନି, ଆପଣମାନେ ଶୁଣତେ ଆମର୍ ଗାଁରେ କେନ୍ତା କେନ୍ତା ଘଟଣା ମାନେ ଘଟୁଛେ। ତଥାପି ଭିଡିଓରେ ଆପଣମାନେ ବନି ରହିଥାନ୍, ତାପରେ ତ ଜାନବେ ନା। ଇଆଡ଼େ କିନି ସାଙ୍ଗମାନେ, ଆମର୍ ଦେଶୀ ମୁନଗା ଶାଗ ବରି ଦିଆ, ତା ଯେନ୍ଟା କି ଫୁଲ୍ ଆଉ ମୁନଗା ଶାଗ ଦୁଇଟା ମିକ୍ସ କରିକି ରନ୍ଧା ହଉଛେ। ଅଲଗା ଅଲଗା ରାନ୍ଧମୁ ବୋଲେ ଭାବୁଥିବ, ଫେର୍ ନାଇଁ ଯାଏ। ଆମର୍ ବାବୁ କେନ୍ତା ଖେଲୁଛେ ଦେଖ, ଆମର୍ ବାବୁ କେନ୍ତା ଖେଲୁଛେ ଦେଖ ରେ, କେନ୍ତା ଖେଲୁଛେ ଦେଖ ରେ ରାଜା ବେଟା, ହେଁ, ରାଜା ବେଟା ଆଉ ପହଁକଚ ରେ। ଇଆଡ଼େ ଏଟା ଆମର୍ ବରି ଦିଆ, ଯେନ୍ଟା କି ମୁନଗା ଫୁଲ୍ ଆଉ ମୁନଗା ଶାଗ ମିକ୍ସ କରି ରନ୍ଧା ହଉଛେ। ମାନେ କି ଏନ୍ତା ରାନ୍ଧ ପୁରା ବହୁତ ଟେଷ୍ଟ ଲାଗ୍ସି, ହେ କି ନି? ଭଲ୍ ଲାଗ୍ସି କି? ଇଆଡ଼େ ଏଟା ବରି ଦେଖ, ଭଜା ବି ଥୁଆ ହେଇଛେ, ଯେନ୍ଟା କି ପଛେ ଦିଆ ହେବା। ନାଇଁ, ଖାପି ନିଅ। ଟିକେ କରି ମୁନଗା ଶାଗ ଟିକେ ବୁଢ଼ା ଇହାଚିନି, ଆଉ କଅଁଲି କେନ ପାଇବ କହ? ତ ସେଥିର୍ ଲାଗି ବୋଲିକରି। ଆଉ ହେମାନେ ଅଛନ୍ ହେଆଡ଼େ, ବାବୁ ଅଛେ ହେଆଡ଼େ, ଦୁଇ ମା ପୁଅ ଖେଲୁଛନ୍ ଏଟା ଦେଖ। ଜଣେ ଇଆଡ଼େ ଇସାରା କଲେ, ଜଣେ ସିଆଡ଼େ ଇସାରା କରୁଛେ। ହସି ତ ଫସି ଯିବ ଆମର୍ ବାବୁର୍। ତ ଇଆଡ଼େ ଦେଖିପାରୁଥିବେ ଏଇଟା କିନି, ଯେନ୍ତା ଝୁରି ରାନ୍ଧି ସାରିଲେ କି କିନି, କଡି ଝୁରି ରନ୍ଧା ସରିଯାଇଛେ କି ଇଆଡ଼େ ଫେର୍ କାଁ କରବ କହ, ଏନ୍ତା ଆମର୍ ଘରେ ଅଛନ୍, କେଁ କହେମି, ଘେଁ ଘାଁ ଭାଜୁଛନ୍। ତ ଫେର୍ ଇହାଦେ ୟା ଆମର୍ ମଝିଆ ଦେଖ, ଏଟା କିନି ଏଟା ଆମର୍ ମଝିଆଟା କିନି ଆନିଛେ ଫେର୍ ଶିକାର। ବୋଇଲେ କିନି ଏନ୍ତା ଭାବସୁଁ ଯେ କିନି ଆମେ ଦିନକା କିନି ସବୁ ଜିନିଷ୍ ଖାଇନୁ ଏନ୍ତା ଲାଗ୍ସି। ଏଟା କିନି ରାନ୍ଧମା, ଏଟା କି ଭାଜି ଭୁଜା କି ରଖିଥିବା, ରାତି ହେଲେ ବେଲେ ରାନ୍ଧମା, ଆଉ ସବୁ ଖାଇବା କଥା। ଝୁରିଟା ମସ୍ତ, କାଁ କରବା ହେଲେ ମତେ ଆଜ୍ ରାନ୍ଧବାର୍ କେ ବି ମନ୍ ନାଇଁ ଲାଗଲା, କାରଣଟା ମୁଇଁ ଆଜକା ନା, ମୁଇଁ ନାଇଁ ଖାଏଁ, ତ ସେଥିର୍ ଲାଗି। ଆଉ ଆମର୍ ଘରେ କିନି ସଦାନ କାଣା କିନି ଝୁରି ଆଇଁଷ ଟିକେ ନାଇଁ ହେଲେ ନାଇଁ ଖାନ୍, ହେଲେ ଦିନ ବାର ଟିକେ ମାନସନ୍, ମାନବାରଟା ସଭେ ମାନସନ୍, ସବାର ମାନେ କିନି ଅଧା ତ ଖାଏସନ୍, ଅଧା ନାଇଁ ଖାନ୍, ନାଇଁ ଖାନ୍। ଆଉ ଆମର୍ ଗାଁରେ କାଣା ହେଇଛେ, କାଣା ହେଇଗଲା। ଜଷ୍ଟ ଇହାଚିନି ଆମର୍ ରନ୍ଧାବଢ଼ା ସରଲା, ଆଉ ଲିପି ବନ୍ଧେଇ ନଉଛନ୍, ଆଉ ଚାଲ ଦୁକାନକେ ଟିକେ ମୁଇଁ ଦେଖାସି ର ବୋଲ ତ ତୁମକୁ ଗୁଟେ କଥାଟେ କହେବାର୍ ଅଛି, ଚାଲ ଦୁକାନ ଦେଖାମି ଟିକେ। ତ ଇଟା ଦେଖ, ଟିଭିରେ ଆମର ତ ପଇସା ସରିଗଲା, ଇହାଚିନି ଜଷ୍ଟ ସରିଗଲା। ଦେଖିପାରୁଥିବେ କାଣା ଲେଖିଛି ଯେ, ସରି you have କାଣା କାଣା ଯେ କି ଜାନି, ଲେସର୍ସ ବେଲେନ୍ସ, ବେଲେନ୍ସ, ବେଲେନ୍ସ। ତ ଚାଲ ଦୁକାନର କଥା ଟିକେ ମୁଇଁ କହିନୁ। ଫୁସ୍ପୁନି ଯାଇଥିଲା ଆମର ଆଡ଼େ କିନି ରବିବାର ଦିନ ଫୁସ୍ପୁନି ମାନଲେ, ଆକ୍ଚୁଆଲି ଥିଲା ସୋମବାର ଦିନ ଫୁସ୍ପୁନି, ହେଲେ କିନି ଦିନକର ଆଗରୁ ଆମର ଗାଁରେ ମନା ହେଇଗଲା। ଆଉ ଦୁକାନ ସାମାନ ପତ୍ର ଦେଖୁଥିବେ, ଠିକ୍ ଅଛି, ଇହାଚିନି ମିଲ୍ ବୋଲେ ତ ସାମାନ ପତ୍ର। ଆଉ ଦୁକାନ ପାତି ଏନ୍ତା ବିକ୍ରି ହେଲା ବୋଲେ ତ ଏଭରେଜ୍, ନା ଜହ ହେଲା ନା କମ୍ ହେଲା, ଏଭରେଜରେ ବିକ୍ରି ହେଲା। ଆଉ ଗୁଟେ କଥା ଏଟା ଯେ କିନି, ଇହାଚିନି ଦୁକାନଟା କିନି ଯେତେବେଳେ ଫୁସ୍ପୁନି ସରି ଆସି ବୋଲେ ତ ଏନ୍ଥି 4-5 ଦିନ ଦୁକାନ ନା ଚଲେ, କାଏଁ ସବେ ତେଲ୍, ଚିନି, ଏନ୍ତା ନେ ସବୁ 2 କେଜି, 3 କେଜି ଲେଖା ସବେ ନେଇଥିବେ ସବୁ ଜିନିଷ୍ ମାନେ। ତ ଇହାନ୍ ତ 2-3 ଦିନ ଆରାମସେ ସେମାନେ ଚଲିଯିବେ, ଖାଇଯିବେ, କିନ୍ତୁ ଦୁକାନଟା କିନି ଇହାନ୍ ଟିକେ ନା ଚଲେ। ବିକ୍ରି ଯେନ୍ତା ଆଗ ହଉଥିସି କିନି ହେନ୍ତାରୁ କମି ଯାଏସି, ଇହାନ୍ ବହୁତ କମି ଯାଇସି ବୋଲେ, ମାନେ କିନି 100%ରୁ 60% ବିକ୍ରି ହଉଥିବା ଇହାଚିନି, 40% କମି ଯାଇଛେ, ଏନ୍ତା ହଉଛେ। ତ ଇହାଚିନି ଦୁକାନଟା ଟିକେ ମାନ୍ଦା ଚାଲିଛେ, ଆଉ କାଁ କର୍ମା କହ। ଆଉ ତମକୁ ଆମେ ସବୁ ଦେଖାମି ବସି ହୋ, ବୋଇଲେ କିନି ଇହାନ୍ ଯାଉଛେ ମୁଇଁ, 12 ତ ହେଇଗଲାନ, 12:30 ପାଖକେ ହେଇଯିବା ଏତକର୍। ଯାଉଛେ ମୁଇଁ ଖାନା ଖୁନି ଖାଇମି, ଟିକେ ଧୁଇ ଧୁଆ ହେଇକରି ଆସ୍ମି, ଟିକେ ଭଲ୍ ନାଇଁ ଲାଗ୍ବାର୍ ଦେହ ବୋଲେ ତ। ଆଉ ମୋର୍ ବ୍ୟାଗ୍ କିନି ମଲକି ଯାଇଛେ ବୋଲେ ତ, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ କିଛି କରି ନାଇଁ ହେବାର୍, ପୁରା ଏନ୍ତା ଚିଉଛେ ଯେ ନାଇଁ କହନ। ତ ତ ଚାଲୁନ୍, ଭିଡିଓ କେନ୍ତା ଏନ୍ଜୟ କରୁଥନ୍, ଭଲ୍ ଲାଗୁଥିବା ହେଲେ ଲାଇକ୍ କର୍ମା, ସେୟାର କରବ, ସେୟାର କର୍ମା ବୋଲେ ସେୟାର କରବ। ଆଉ ଚାଲ ଖାନା ପିନା ଟିକେ ଖାଏମା, ଖାନା ପିନା ଟିକେ ଖାଏମା। ଆଉ ଲିପି ଆଡ଼େ ପେନ୍ ପିଉଛନ୍, ଇହାକେ ବଣ୍ଢି ବୁଣ୍ଢା ନେଲେ, ଚତରେ ନେଲେ ସବୁ ଆଡ଼କେ, ଆଉ ବସିକରି ଇହାନି ପେନ୍ ପିଉଛନ୍। ଦେହ ପାଇଁ ପାଣି ବହୁତ ଜରୁରୀ ଥାଏ। ଆଉ ଆମର୍ ଗାଁରେ କାଣା ହେଇଗଲା ସଜନୀ କେ, କାଣା ହେଇଗଲା। ତ ଆମର୍ ଗାଁରେ ହେଟା ଚାଲିଛେ ଇହାଚିନି, କାଣା ହେଇଗଲା ସଜନୀ କେ। ଚାଲ ଭିଡିଓ କେନ୍ତା ଏନ୍ଜୟ କରୁଥାନ୍। ତ ଏଇଟା ସାଙ୍ଗମାନେ, ମୋର୍ ଖାଇବାଟା ଆସି ଗଲାନ, ଆଉ ଲିପି ସିଆଡ଼େ ଦେଇ ନେଇଛନ୍ ଆଉ ଯାଇଛନ୍। ଆଉ ଇଆଡ଼େ ଦେଖ, ଝୁରି ଭଜା, ଝୁରି କଡି, ତାପରେ ଭାଜି ଶାଗ, ଲାଲ ଭାଜି, ଆଉ ମିଲମିକର ଆଉ ମୁନଗା ଶାଗ। କିଏ ଗୋଟେ ଗୁଗଉଛେ ବୋ, ଦେବ ଆସ, ଦେବ ଆସ ବୋଲିକି। ତ ମୁଇଁ ବସି, ଓଏ, କାଁ ଗୁଗଉଛୁ ଏତ୍କି ରେ? ତ ଦୁକାନ ଘିନି ଏବେ ଏନ୍ତା ବୋଲ ତ ଦେଖ, 12:30 ଗଲାନ। ତ ମୁଇଁ ଖାଇ ବଇଛେଁ ବୋଲେ ତ ସେ ଲିପି ଗୋଟେ ଦେଇ, ସେଥିର୍ଲାଗି ବୋଲେ ଗୁଗଉଛନ୍ ନା, ଟିକେ ନାଇଁ ହେଲେ କେତେ ଗୁଆବେ ଯେ ନା କହନ ହୁଆ। ଦୁକାନର କାମ ହେଟେ।